ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର୍ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ଆମର୍ ବାରିଆଡ଼େ କଦଳୀ ଦେଖେଇଥିଲି ବହୁତ ଥର, କଦଳୀ ହେଇଛେ ବୋଲିକିରି। ଅଧା ତ ଆଣି ଆଣି ଖାଇ ଦେଇଥିଲୁ, ଏଟା କାନ୍ଦିଟା ଆଜି ପୁରା କାଟିକିରି ଆଣି ଆସିଛନ୍। ହେଲେ କଦଳୀରେ ଆଜି ଟିଫିନ୍ ଏଟା ବନଉଛେଁ, ଚପ୍ ବନାମା। ଆଲୁ ଚପ୍ ଯେନ୍ତା ବନା ହେସି, ହେନ୍ତା କଦଳୀରେ ଚପ୍ ବନାମା। ଏଟା କଦଳୀକେ କାଟିକିରି, ଚାରିଟା ପାଞ୍ଚଟା କଦଳୀ ଆଣିଥିଲି, କାଟିକି ଏଟା ସିଝେଇଦେଲି, ପ୍ରେସର୍ କୁକର୍ରେ ଚାରିଟା ସିଟି ମରେଇଦେଲି। ଆଉ ଏଟା ଛଡ଼େଇ ଛୁଡ଼ା ଦେଲି। ଆଉ ବାଦାମ ଟିକେ ଭାଜି ଦଉଛେ, ପଞ୍ଚ ଫୁଟନ୍ ଟିକେ ଦେମା। ଆଉ ମିର୍ଚା, ଶୁଖା ମିର୍ଚା ଛୋଟ ଛୋଟ କାଟି ଦେଇଛେ, ଆଉ ମିର୍ଚା ପତ୍ର, କିଛି ମସଲା ବଟା ବୁଟି ନାଇଁ ହେଇ। ଆଉ ଦେଖୁନ୍ କେନ୍ତା ଆଲୁ ଚପ୍ ବନେଇଛେ ଯେ। ମୁଟେ ନାଇଁ ବାଟି ମସଲା। ପିଆଜ ସନ୍ତୁଳି ଦେଲେ, ହେଟା ପାତଲଘଣ୍ଟା, ଲୁଣ ହଳଦୀ ଦେଇଛେ, ସନ୍ତୁଳି ଦେମା। ଆଉ ଗୁଣ୍ଡ ମସଲା ଟିକେ ଏଇଟା ଦେଇଛେ। ଅଦା ଲେସୁନ୍ ବଟା ବୁଟି କିଛି ନାଇଁ ହେଇ, କିନ୍ତୁ ବହୁତ ବଢ଼ିଆ ଟେଷ୍ଟ ଲାଗୁଥିଲା। ଆଉ କଦଳୀଟା ସନ୍ତୁଳା ସନ୍ତୁଳି ବି କିଛି ନାଇଁ କରି, ଟାଇମ୍ ନାଇଁ ଥିଲା। ସକାଳୁ ତ ଟିକେ ଲେଟ୍ ହେଇଯାଏସି ଦେଖବେ, ସବୁ କାମ ସାରିଲା ବେଳକେ। ଆଉ ଟିକେ ସୁସ୍ତା କଲେ ଟିକେ ଭଲ୍ ହେସି। ସବୁଟା ଥଣ୍ଡା, ଆଳୁ ଗୁଡ଼ାଟା ଥଣ୍ଡା ହେଇଥିଲେ ଭଲ୍ ଲାଗ୍ସି ଯେନ୍ତା, କଦଳୀଟା ବି ଥଣ୍ଡା ହେଇଥିଲେ ଭଲ୍ ହେଇତା, କିନ୍ତୁ ସକାଳୁ ଆଉ ଟାଇମ୍ ନାଇଁ ଥାଏ ନା। ଏଟା ସବୁ କେନ୍ତା କରିଛେଁ ଦେଖୁନ୍, କଦଳୀଟା ସନ୍ତୁଳା ସନ୍ତୁଳି ନାଇଁ କରି, ଚିଟକି ଦେଇଛେଁ ଆଉ ତାର୍ ଉପରେ ମସଲାଟା କରିକି ପକେଇଦେଲି। ଏଟା ବେସନକେ ଗୁଳି ଦଉଛେଁ। ଦେଖୁନ୍, ଏଟା ପକେଇଥିଲି, ଥଣ୍ଡା ହେବା ବୋଲି ଛାଡ଼ି ଦେଇଥିଲି, ଆଉ ବେସନ ଗୁଳିଲି। ବେସନକେ ଗୁଳି ଦେଲି, ତାପରେ ଏଟାକେ ଫେର୍ ସାନି ଦଉଛେଁ, ଗୁଳା ଗୁଳାକେ ରଖିଦେବି। ଟିକେ ଥଣ୍ଡା ହେଇଗଲେ କାଣା ହେଇತಿ, ଟାଣ୍ ହେଲେ ଭଲ୍ ହେସି ବେସନରେ ବୁଡ଼େଇକି ଛାଣବାର୍ ଲାଗି। କିନ୍ତୁ ସକାଳୁ ଟିକେ ଟାଇମ୍ ନାଇଁ ରହେ, ହେଥିଲାଗି ରେଷ୍ଟ କରି ନାଇଁ ହୁଏ, କଦଳୀଟା ରେଷ୍ଟ କରି ନାଇଁ ହେଲା। ଦେଖୁନ୍, ଏଟା ବେସନରେ ତେଲ ଟିକେ ଦେଇଦେଲେ, ଗରମ ତେଲ ଟିକେ ଦେଇଦେଲେ ଭଲ୍ ହେସି, ଆଉ ସୋଢ଼ା ଦେବାକେ ନାଇଁ ପଡ଼େ। ଏଟା ତେଲ 2 ଚାମଚ ପୁରା ଦେଇଦେଲି, ଆଉ ତାପରେ ଏଟା କରିଦଉଛି। କଦଳୀଟା ଥଣ୍ଡା ପୁରା ନାଇଁ ହେଇଥିଲା ନା, ଥଣ୍ଡା ହେଇଥିଲେ ଭଲ୍ ଲାଗ୍ସି, ବୁଡ଼େଇକିରି ଭଲ୍ କରି ପଡ଼୍ସି। କିନ୍ତୁ ଏଟା ଟିକେ ଲଲଗଲ ହେଇଯାଏସି, କଦଳୀଟା ଧରବାର୍ ଲାଗି ନାଇଁ ହେବା କାଏଁ ଟିକେ। ହେଲେ ବି ଭଲ୍ ହେଇଥିଲା, ଖାଇଲେ ଭଲ୍ ଲାଗୁଛେ ବୋଲି କହେଲେ। ଆପଣମାନେ ଏନ୍ତା କରସନ୍ କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଦେଖୁନ୍, ଏଇଟା ଖାଇବାକେ ଦେଇଦେଲୁନ, ମୁଢ଼ି ସାଙ୍ଗେ ଦେଇଛେଁ ଖାଇବାର୍ ଲାଗି। ଆମେ ଏଥର ସବୁବେଳେ ଯାହା ଛଣାଛୁଣି କଲେ ସାଙ୍ଗେ ସାଙ୍ଗେ ମୁଢ଼ି ଟିକେ ସାଙ୍ଗରେ ଖାଏସୁଁ। କାହିଁଲେ ବେଲେ ଏଟା ତେଲ ଅଂଶଟା ଟିକେ କମି ଯାଏସି ବୋଲି ମୋର୍ ଶାଶୁ କହୁଥିଲେ, ଆଉ ଆମେ ବି ସେଟା ଟିକେ ଏବେ ଅଭ୍ୟାସ କରିଦେଲୁନ। ଆଉ ଦେହକୁ ବି ଭଲ୍।